ଇଏ ହେଲେ ମୁଗଲ ସମ୍ରାଟ ଆକବର, ସଭେ ଜାନିଛନ୍। ମୁଗଲ ସମ୍ରାଟମାନେ ସୁନା ଟଙ୍କା, ରୂପା ଟଙ୍କା ପ୍ରଚଳନ କରିଥିଲେ। ଆଉ ଆକବର ଇଥି ତାଙ୍କର ମୁଦ୍ରାରେ ଇସଲାମିକ୍ ବିଶ୍ୱାସ ଉପରେ ଯେନ୍ ଲେଖିଥିଲେ, ସେ ହିନ୍ଦୁ ଧର୍ମ ରାମ ସୀତାକେ ନେଇକରି ବି ମୁଦ୍ରା ପ୍ରଚଳନ କରିଥିଲେ। ଆସନ୍ ଚେଷ୍ଟା କର୍ମା, ଇଥି କାଣା ଲେଖା ହେଇଛେ। ନାସ୍ତାଲିକ୍ ଲିପିରେ ଲେଖା ହେଇଛେ, ଆରବୀ ଲିପିରେ। ସେଥିନ୍ ସମ୍ରାଟଙ୍କର ନାଁ ଲେଖା ହେଇଛେ, ଯେନ୍ତା ଏଥି ଦେଖୁନ୍ ଆକବର ଲେଖା ହେଇଛେ। ଟିକେ ଚେଷ୍ଟା କଲେ ପଢ଼ି ପାର୍ମା ଆମେ। ଆକବର, ଆଲ୍ଲାହୁ ଆକବର, ଜଲ୍ଲା ଜଲାଲୁହୁ। ଇଥି ହଉଛେ ରାମ ସୀତାଙ୍କର ଫଟୋ। ଆଉ ଇଥି ଇଲାହି ମସିହା 50 ଲେଖା ହେଇଛେ। ମାସର ନାଁ ଅମରଦାଦ, ଇଲାହି ମସିହା। ଇଟା ଔରଙ୍ଗଜେବଙ୍କର ସମୟର ମୁଦ୍ରା। ଯେନ୍ମାନେ ଜାନିଛନ୍ ନାସ୍ତାଲିକ୍ ଲିପି, ଆରବୀ ଲିପି, ଉର୍ଦ୍ଦୁ ଭାଷାରେ ଯେନ୍ଟା ବ୍ୟବହାର ହେସି। ଦେଖୁନ୍, ଅ ଲେଖା ହେଲା ଏଇଟା, କ ଆଉ ବ, ତାପରେ ର। ଆମେ ଭୁଜନି ସାଇଡ଼୍ନୁ ଡେବ୍ରି ଆଡ଼କେ ପଢ଼ମା। ପହିଲା ଅକ୍ଷର ହେଲା ଅ, ତାପରେ କ, ତାପରେ ବ, ଆଉ ତାପରେ ର। ଇ ଭାଷାରେ ସବୁ ଅକ୍ଷର ମିଶିଗଲେ ତାର୍ ଆକାର ଅଲଗା ପ୍ରକାର ହେସି। ଆଉ ଯେ ମୁଦ୍ରା ବନେଇଛେ, ସେ ତାର୍ କଲାକାରୀ ବି ଦେଖେଇଛେ। ସେଥି ଆକବରର ବ ଅକ୍ଷରଟାକେ ଟିକେ ଲମ୍ବା କରିଛେ। ଦେଖୁନ୍, ଜଲ୍ଲା ଜଲାଲୁହୁ, by the mercy of Allah, by the grace of Allah। ଇଟା ଆରବୀ, ଆମେ ଲିଖୁଛୁଁ ଡେବ୍ରି ଆଡ଼ୁ ଭୁଜନି ଆଡ଼କେ ଓଡ଼ିଆ ଥି, କିନ୍ତୁ ଆରବୀ ନାସ୍ତାଲିକ୍ଟା ଭୁଜନି ଆଡ଼ୁ ଡେବ୍ରି ଆଡ଼େ ଲେଖା ହେସି। ତାର୍ କାରଣ କୁହାହେସି ଯେ ସେଟା ପଥରରେ ହାତୁଡ଼ିଟା ଭୁଜନି ହାତେ ଧରାଯାଏସି, ଆଉ ଡେବ୍ରି ହାତେ ଛିନି ଧରାଯାଏସି। ସେଥିର୍ଲାଗି ଫୋର୍ସଟା ଭୁଜନି ଆଡ଼ୁ ଡେବ୍ରି ଆଡ଼କେ ଯାଏସି, ଅକ୍ଷର ଗୁଡ଼ାକ ସୁବିଧାରେ ଲେଖା ହେସି ପଥରରେ। ଇଟା ହେଲା ଆଲ୍ଲାହ। ପହିଲା ଅକ୍ଷର ହେଲା ଆ, ତାପରେ ଲ ଆଉ ହ, ଆଲ୍ଲାହ। ଆମେ ଟିକେ ଚେଷ୍ଟା କଲେ ପଢ଼ି ପାର୍ମା ନାସ୍ତାଲିକ୍ ଲିପିକେ। ଦେଖୁନ୍, ଇଟା ହେଲା ସ, ଇଟା ହ, ଯେନ୍ଟାକି ହେ ବୋଲି କହେସନ୍, ସା, ଶାହଜାହାଁ। ଇଟା ହେଲା ଶାହଜାହାଁ। ଶେଷ ଅକ୍ଷରଟା କହେସନ୍ ନୁନ୍, ଯେନ୍ଟା ଆମେ ନ ବ୍ୟବହାର କରସୁଁ, ଶାହଜାହାଁ। ଇଟା ହେଲା ବ ଆକାର ବା, ଦ, ଦ ଟିକେ, ତାପରେ ସ ଆକାର ସା, ହେ, ହେ ପରେ ହା, ବାଦଶାହ। ଇଟା ଗ ଆକାର ଦେଲା, ଇଏ ବାଦଶାହ ଗାଜୀ। ନାସ୍ତାଲିକ୍ ଲିପି, ଆରବୀ ଲିପି, ବାଦଶାହ ଗାଜୀ। ଆରବୀ ଭାଷାରେ ବିନ୍ଦୁ ବା ନୁକ୍ତା ବହୁତ ମାଇନେ ରଖ୍ସି, ସେଥିର୍ ଅକ୍ଷର ଶବ୍ଦର ଉଚ୍ଚାରଣ ବଦଲି ଯାଏସି। ଦେଖୁନ୍, ଇଟା ଆକବର ବହୁତଟି ମୁଦ୍ରାରେ ଲେଖା ହେଇଛେ, ପହିଲା ଅକ୍ଷର ଅ। ଆଉ ଗୁଟେ ମୁଦ୍ରାରେ ଅଛି ଅମରଦାଦ, ଯେନ୍ଟା ରାମ ସୀତା ମୁଦ୍ରାରେ। ଅମରଦାଦ ଗୁଟେ ମାସର ନାଁ ଏ, ଇଲାହି ମାସର ନାଁ ଏ। ଇଟା ତାର ଆରବୀ ରୂପ ଆଉ ଗୁଟେ ମୁଦ୍ରାର। ଆମେ ନିଜେ ପଢ଼ଲେ ଜାନିପାରମା। ଓଡ଼ିଆରେ ଦେଖୁନ୍, ଔରଙ୍ଗଜେବଙ୍କର ସୁନା ମୁଦ୍ରା। ଇଟା ତଲେ ଟକା ସାଲର ନାଁ ଲେଖା ହେଇଛେ, ଇଲାହି ମସିହା ନାଁ ଲେଖା ହେଇଛେ। ଇଟା ତାର ଉର୍ଦ୍ଦୁ ରୂପ ଇଟା। ଆମେ ଟିକେ ଚେଷ୍ଟା କଲେ ପଢ଼ି ପାରମା।